ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍‌ରେ ଅଛେଁ, ଆଶା କରୁଛେଁ ଆପଣମାନେ ଭଲ୍‌ରେ ଥିବେ ବୋଲି। ଚାଲୁନ୍ ଉଠଲି ମୁଇଁ, ଅଟା ଟିକେ ଚଟକି ଦେଇଛେଁ। ଆଉ ଏଟା ହଉଛେ ଗୋଲା ବନେଇନେଲି, ରୁଟି ଏବେ ବେଲମି। ଆଉ ଦେଖୁନ୍, ଆମର୍ ଗାଁରେ ଆମେ କୁଲାରେ ରଖସୁଁ ରୁଟି। ଆଉ ରୁଟି ରଖି ଦେଇଛେଁ, ତାପରେ ବେଲୁଛେଁ, ବେଲି ବେଲି କରି ଆଗ ବେଲି ଦେଇକରି ତାପରେ ସେକମି ବଲୁଛେଁ। ତାପରେ ରୁଟି ହେଇଗଲା ରେଡି, ବେଲି ସାରଲି ମୁଇଁ। ଦେଖୁନ୍, ଏଇଟା ହଉଛେ ରୁଟି ବେଲୁଛେଁ, ଦେଖୁନ୍। ରୁଟି ହେଇଗଲା ରେଡି ଇହାଦେ। ତାପରେ ସେକମା, ଗ୍ୟାସ୍ ଜଲେଇଲି, ତାୱା ବସେଇଲି। ଚାଲୁନ୍ ରୁଟି ସେକମା। ସୁଖା ରୁଟି ଏଇଟା ବନଉଛେଁ, ତେଲ୍ ରୁଟି ତ ପ୍ରାୟ ୟୁଜ୍ ନାଇଁ କରୁଁ ଆମେ। ଦେଖୁନ୍ କେତେ ମସ୍ତ ହଉଛେ, ଫୁଲୁଛେ ରୁଟି। କାଁ ଯେ ଆଗରୁ ଟିକେ ଚଟକି ନେଇଥିଲି କିନି, ସେଥିର୍ଲାଗି ଫୁଲୁଛେ ରୁଟି, ପୁରା ମସ୍ତ ହଉଛେ ରୁଟି। ତାପରେ ଫ୍ରେଣ୍ଡସ୍, ଖଟା ଟିକେ ନି ବନାଲି କିଛି ରୁଟି ସାଙ୍ଗେ ଖାଇବା ଲାଗି ଭଲ୍ ଏକା ନାଇଁ ଲାଗେ। ତ ସେଥିର୍ ଲାଗି ଚାଲୁନ୍, ରୁଟି ସେକି ସାରଲି, ଇହାଦେ ଇଆଡ଼େ ଖଟା ବନାମା। ଆଉ ଇଟା ଗ୍ୟାସ୍‌ରେ ରୁଟି ସେକୁଛେଁ। ତାପରେ ହିଟର୍‌ରେ ବସେଇ ନେଲି କଢ଼େଇ, ତେଲ୍ ଦେଇଦେଲି, ଲଙ୍କା ଗୁଟେ ଦେଇଦେଲି। ତାପରେ ଖଟା ବନାମି, ଟମାଟୋ କିଛି କାଟି ନେଇଛେଁ, ଟମାଟୋକେ ଡାଲିଦେଲି। ତାପରେ ଫ୍ରେଣ୍ଡସ୍, ଗୁଲା ଧନିଆ ଆଜକାଲ୍ ଅଛେ, ସେଟାକେ ବାଟି ନେଇଥିସି, ଗ୍ରାଇଣ୍ଡିଙ୍ଗରେ ରଖିଦେଇଥିସି, ତାର୍ ସେଣ୍ଟ ବଢ଼ିଆ ଲାଗ୍ସି। ତ ଦେଖୁନ୍, ଏଇଟା ପକାମି, ଧନିଆ ଟିକେ ପକେଇ ଦଉଛେଁ, ଲୁଣ ପକେଇଦେଲି। ତାପରେ ଧନିଆ ଯେନ୍ଟା ଗ୍ରାଇଣ୍ଡିଙ୍ଗ କରିଥିଲି ସେଟାକେ ପକେଇ ଦଉଛେଁ। ତାପରେ ହଲ୍ଦି ଗୁଣ୍ଡ ଦେମି। କିଛି ସମୟ ସିଝଲା ପରେ ତାପରେ ଗୁଣ୍ଡ ମାନେ ଦେମି, ହଲ୍ଦି ଗୁଣ୍ଡ, ଲଙ୍କା ଗୁଣ୍ଡ। ଏଟା ହଉଛେ ହଲ୍ଦି ଗୁଣ୍ଡ। ତାପରେ ମିର୍ଚା ଗୁଣ୍ଡ ମିଶେଇ ଦେଲି। ମିଶେଇ ଦେଲା ପରେ ଖଟା ହେଇଗଲା ରେଡି। ତାପରେ ରୁଟି ହେଇଗଲା ରେଡି, ଖଟା ବି ହେଇଗଲା ରେଡି। ଚାଲୁନ୍ ଖାଏମା। ଇହାଦେ ମୋର୍ ଝିଅ ଆଇସଛେ, ଝିଅ ସାଙ୍ଗେ ମିଶିକରି ଦୁଇ ମା ଝି ଆମେ ଖାଏମା। ରୁଟି ଆଣଲି ଆଉ ଖଟା ବି ଆଣିଛେ। ଚାଲୁନ୍ ଖାଏମା। ଆପଣମାନକର୍ ଲାଗି ଟିକେ ବଢ଼ିଆ ଲାଗୁଛେ, ଟେଷ୍ଟ ଲାଗୁଛେ। ଆଉ ଯିମା ଆମର୍ ବାଏର୍ ଆଡ଼େ ବୁଲି। ବାଏର୍ନେ ସେମି ଜଗେଇଛେଁ, ଦେଖୁନ୍, ଇ ସେମି ବହୁତ୍ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ଇ ବର୍ଷ ବହୁତ୍ ସେମି ହେଇଥିତା, ବାକି କାଏଁ କରବ, ପାଏନ୍ ଆଉ ବାଦଲ୍ ପାଗ୍ କରିଛେ ଯେ ତ ସେମି ଏକା ନାଇଁ ହେଇନା। ବାକି ହେଇଛେ ଆମର୍ ଖାଏବା ଲାଗି, ଆମେ ଯେନ୍ତା ବାହାରୁ ଘିନି କରି ନାଇଁ ଖାଏମୁ। ଦେଖୁନ୍, ଏଟା ଆପଣମାନକେ ଦେଖୁଛେଁ। ଏଟା ଆପଣମାନକର୍ ଭାଷାରେ ଶିମ୍ବ ବି କହେସନ୍, ଆମର୍ ଭାଷାନେ ସେମି ବୋଲସୁଁ। ବାଏର୍ନେ ଲଗେଇଛୁଁ, ଦିନ୍କେ ଦିନ୍ ଅଧା କେଜି 1 କିଲୋ ବାହାରୁଛେ ନା ଇହାଦେ। ମସ୍ତ ହେଇଛେ ପୁରା। କିରା ଟିକେ ପୋକ୍ ଖାଇଦେଲା, ହେଥିର୍ ଲାଗି ଉଷୋ ଉଷା ମାରିଛୁଁ। ଦେଖୁନ୍, ଏଟା ସେମି ଆପଣମାନକେ ଦେଖଉଛେଁ। କିଛି ନି ହେଲେ ବି ଖାଏବା ଲାଗି ତ ମିଲୁଛେ, ଘିନବା ଲାଗି ପଡ଼ତା। ବାଏର୍ନେ ଲଗେଇଛୁଁ ବୋଲି ନିଜର୍ଟା ଖାଏବା ଲାଗି କେତେ ମସ୍ତ। ଦେଖୁନ୍, ଏଟା ସେମି କେନ୍ତା ଫଲିଛେ, ଏକ ନମ୍ବର ଫଲସି ଆମର୍ ବାଏର୍ନ। ଦେଖୁଛନ୍ ଏଟା, ଦେଖୁଛେଁ ଆପଣକେ କେନ୍ତା ଝୋପା ଝୋପା ଫଲସି ଯେ। ଏଟା ପୁରା ମସ୍ତ ହେଇଛେ ସେମି। ଆଉ ଚାଲୁନ୍ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓ ଦେଖୁଛନ୍, ପ୍ଲିଜ୍ ସପୋର୍ଟ କରୁନ୍, ସେୟାର କରୁନ୍, ଲାଇକ୍ ଗୋଟେ ଗୋଟେ କରୁନ୍, ଆର୍ ଭଲ୍ ଭଲ୍ କମେଣ୍ଟ ଗୋଟେ ଗୋଟେ ଦଉନ୍। ଆପଣମାନେ ଭିଡ଼ିଓକେ ବହୁ ମାତ୍ରାରେ ଭଲ୍ ପାଇବା ଲାଗି ଦଉନ୍। ଦେଖିକରି ସବସ୍କ୍ରାଇବ୍ କରୁନ୍। ପ୍ଲିଜ୍ ମତେ ସପୋର୍ଟ କରୁନ୍। ଆପଣମାନକର୍ ସପୋର୍ଟ ଯଦି ନାଇଁ କଲେ ମୁଇଁ କେନ୍ତା କରି ଆଗକେ ବଢ଼ମି? ସେଥିର୍ ଲାଗି ଭିଡ଼ିଓକେ ଏଣ୍ଡ କରବା ପୂର୍ବରୁ ଆଉ ଥରେ ଆପଣମାନଙ୍କୁ ମୋର୍ ନିବେଦନ, ଆପଣମାନେ ମୋର୍ ଭିଡ଼ିଓକେ ଦେଖିକରି ଗୁଟେ ଗୁଟେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସପୋର୍ଟ କରୁନ୍। Thank you, love you all.